ନମସ୍କାର। ବରଗଡ଼ ଜିଲ୍ଲା ବିଜେପୁର ବ୍ଲକ ଆଇମାଲ ଗାଁର ଭାଇଅନ୍, ଯାହାଙ୍କର ନାମ ହଉଛେ ସନ୍ଦୀପ ନାୟକ। କିଛି ଦିନ ଆଗରୁ ସେ ଡ୍ୟୁଟି କରି କରି ଫେରୁଥିଲେ ଆର୍ ତାଙ୍କର ଆକ୍ସିଡେଣ୍ଟ ହେଇଗଲା। ଆକ୍ସିଡେଣ୍ଟ ହେଇଗଲା ପରେ ମାନେ ତାଙ୍କର କାର୍ଡ଼ ନାଇଁ ଥାଇ, ଯେନ୍ଟାକି ହେଲ୍ଥ କାର୍ଡ଼। ଗୁଟେ ପ୍ରାଇଭେଟ୍ ହସ୍ପିଟାଲରେ ସେମାନେ ତାଙ୍କର ଟ୍ରିଟମେଣ୍ଟ କଲେ, ବୁର୍ଲାକେ ନେଇଥିଲେ। ବୁର୍ଲା ହସ୍ପିଟାଲ ମୁଇଁ ଯେତେବେଲେ ଦେଖାଲି, 4 ଦିନ ପରେ ଡକ୍ଟର ଆସବା ବୋଇଲେ, ସେଥିର୍ଲାଗି ସେମାନେ ପ୍ରାଇଭେଟ୍ରେ ଦେଖାଲେ। ତାଙ୍କର ବାହା ହେବାର୍ 2 ମାସ ଥିସି, ସେ ଭଉଣୀକେ ବାହା ହେବାର୍ ଥିସି, ଆଉ ତାଙ୍କର ଆକ୍ସିଡେଣ୍ଟ ହେଇଯାଇଛେ, ଯେନ୍ଟାକି ଗୁଟେ ଅପରେସନ୍ଟେ ହେବା। ସେ ଅପରେସନ୍ରେ ଇ ତାଙ୍କର ଇନୁ ହାଡ଼ ନାଇଁ ନ, ମାନେ ଏଇଟା ପୁରା ଲେପି ଯାଇଛେ। ତାଙ୍କର ଇ ମୁଣ୍ଡରେ ଗୁଟେ ପ୍ଲେଟ୍ଟେ ଲାଗ୍ବା, ଯେନ୍ଟାକି ଲାଖେ 30। ତାଙ୍କର ଖର୍ଚ୍ଚା 2 ଲାଖ ଏପ୍ରକ୍ସ ଲାଗିପାରେ। ସେଥିର୍ଲାଗି ବୋଲି 5 ଲାଖ ଟଙ୍କାର ଏବଭ୍ ଖର୍ଚ୍ଚା ହେଇସାରିଲାନ। ଏବେ ତାଙ୍କର ମା ଅଛନ୍ ଖାଲି, ତାଙ୍କର ବାପା ନାଇଁନ। ଏବେ ସେ ନିଜର ଶ୍ୱଶୁର ଘରେ ଆସିକରି ରହୁଛନ୍। ସେ ଭଉଣୀକେ ବହୁତ ବହୁତ ଧନ୍ୟବାଦ ଯେ ଆନିକରି ନାଇଁ ବାହା କରି ତାଙ୍କର ସାଙ୍ଗେ ରହୁଛନ୍, ତାଙ୍କର ଯତ୍ନଶୀଳ ନଉଛନ୍। ଯେତେ ସମାଜସେବୀ ଅଛନ୍, ଆଉ ବି ଯେତେ ଅଛନ୍, ସବକୁ ଅନୁରୋଧ ହେ, ତାଙ୍କୁ ଆସିକରି କିଛି ସହଯୋଗ କରୁଁ। ଆମର ଆଡ଼ୁ ଯେନ୍ଟା ହେଲା ଆର୍ଥିକ ସାହାଯ୍ୟ କରିଛୁଁ, ଆଉ ଆପଣମାନଙ୍କର ଆଡ଼ୁ ବି ଯେନ୍ଟା ହେବା ସହଯୋଗ କରୁଁ। ତାଙ୍କର ଗୁଟେ ସ୍କାନରଟେ, ତାଙ୍କର ଆକାଉଣ୍ଟ ନମ୍ବର ଆଉ ତାଙ୍କର ଫୋନ୍ପେ ନମ୍ବର ତଲେ ଦିଆହେଇଛେ, ସେଥି ଆପଣ ସହଯୋଗ କରୁନ୍। ଯେନ୍ଟା 5, 10, 20, 25 ଯେନ୍ଟା ହେବା ସହଯୋଗ କରୁନ୍। ଧନ୍ୟବାଦ। ଜୟ ସେବା। ଜୟ ସେବା।